ଆଉ ଏଇଟା ମୁଇଁ, କାଁ କହେସନ୍ ଯେ ଏଟା, ମୁଇଁ ତଲୁ ପୂଜାପୂଜି ସାରଲି, ଆଉ ଇନ ମହାପ୍ରଭୁ ପୂଜା ବି କରି ପକାସିଁ, ତୁଲସୀ ଗଛଟା ଅଛେ ତ, ହେଥିର୍ ଲାଗି ବୋଲି, ଆଉ ଏଇଟା ବି କରିଦେଲି। ଆଉ ତାପରେ ମୁଇଁ ଆଗକେ ଆପଣମାନଙ୍କର ସାଙ୍ଗେ କଥା ବି ହେଇଛେଁ, ଯେନ୍ଟା ବି ପାରିଛେଁ, ଆଗକେ ଦେଖବେ। ଆଉ ଏଇଟା ମୁଇଁ ମୋର୍ ସାରଲି, ଗ୍ଲାସ୍ ଟିକେ ଖୋଲିଦେଲି ଟିକେ ଏଟା, ଆଉ ହେନୁ ସବୁ କରିଦେଲି, ବାହାରକେ ଆଉ ନାଇଁ ଯାଇନ, ଏ ଉପରୁ ଏକା କରିଦେଲି। ଆଉ ଚାଲୁନ୍ ଦେଖବେ ଆଗକେ ମୁଇଁ କାଣା କଥା ହେଇଛେଁ, କାଣା ନାଇଁ, ସବୁଟା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରବି। ଇ ଶାଢ଼ୀଟା କେନ୍ତା ଲାଗଲା, ମୁଇଁ ଆଗକେ ଦେଖେଇଛେଁ ବି, ଦେଖବେ। ଏନ୍ତା ହିଁ ଦିନଟା ଚାଲିଛେ ସବୁଟା ଭଲ୍ ଭଲ୍ସେ। ଆଉ ଭିଡ଼ିଓ ଲେଟ୍କେ ଯାଉଛେ, ସବୁ ଭିଡ଼ିଓରେ ମୁଇଁ କହୁଛେଁ, ଶୁଣିଥିବେ ଆପଣମାନେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେମାନେ ଭଲ୍ ଅଛୁଁ। ଆଉ ଏ ଭିଡ଼ିଓଟା ମୁଇଁ ବନଉଛେଁ। ଆଉ ଏଇଟା ମୋର୍ ମାଉସୀ ଶାଶୁ ଏଥର ଦେଇଥିଲେ ଶାଢ଼ୀଟା, ପିନ୍ଧିଛେଁ, କେନ୍ତା ଲାଗୁଛେ କହେବେ। ଆଉ ଫଟୋ ଯଦି ଉଠାବି ବୋଲେ ଗୋଟେ ଗୋଟେ ଦେଇଦେବି। ଆଜି ପୂଜା ଗୋଟେ ଥିଲା ତ, ସର୍ଟ ଭିଡ଼ିଓଟେ ସେଥିର୍ ଲାଗି କରିଛେଁ, ସେଟା ଛାଡ଼ବି। ଆଉ ଏଇଠି ବର୍ତ ବାନ୍ଧିଛେଁ। ଆଉ ସବୁ ଭଲ୍, ବାକି ଆଜ୍ ତ ମୁଇଁ କିଛି ନାଇଁ ଖାଏ, ଖାଲି ପାଣି ପିଇବି ଭାବୁଛେଁ। ଭୋଗ ଲଗା ହେଇଛେ, କାଣା କାଣା ଭୋଗ ଲଗା ହେଇଛେ, ହେଟା ବି ମୁଇଁ ଆପଣଙ୍କ ସାଙ୍ଗେ ସେୟାର କରବି। ଆଉ ଚାଲୁନ୍, କିଛି ନାଇଁ, ସୁଜି ଆଉ କଦଲୀ ଆଉ କିଛି ନାଇଁ ଖାଏ ବୋଲି, ଯେନ୍ଟା ଭୋଗ ଟିକେ ଲଗାବାର କଥା। ଏ ପୂଜାଟା ମୁଇଁ ବିହା ହେଇକିରି ଆଇଲା ଦିନୁ କରି ଆସୁଛେଁ ପୂଜାଟା। ମା ଅନ୍ନପୂର୍ଣ୍ଣା ବ୍ରତ କଥା ଏଇଟା ଗୋଟେ ଅଛେ। ଇ 21ଟା ଗଣ୍ଠି ପଡ଼୍ସି, ଏନ୍ତା ଦୁବ ସବୁ ଯେନ୍ତା ଆମେ ବ୍ରତ କରସୁଁ ହେନ୍ତା ଇଏ। ଆଉ ଏଇଟା ମୋର୍ ଶାଶୁ ଥିଲା ଲଗା ମତେ କରେଇଥିଲେ, ଏକା ସାଙ୍ଗେ ମିଶିକିରି କରୁଥିଲୁ। ସେ ଗଲା ପରେ ମୁଇଁ ଏକଲା ହିଁ କରୁଛେଁ ଏଇଟା। ଆଉ ଇ ପୂଜାଟା ମଗଶିର୍ ମାସେ ପଡ଼୍ସି। ଆଉ ପ୍ରତିପଦା ବେଳକେ 21 ଦିନ ବି କରିପାରସନ୍ ଜଣେ ଜଣେ, ଆଉ ଦିନେ ବି କରସନ୍। ଆଉ ହେନ୍ତା କିଛି ନୁହେଁ, ଯେବେ ହେଲେ ଦିନେ କଲେ ବି ଚଲସି। ଆଉ ହେନ୍ତା ସବୁ ଚାଲିଛେ। ଆଜି କାଣା କାଣା ରନ୍ଧା ବଢ଼ା ହେବା ଦେଖମା। ଏଥିରେ ତ ବିନା ପିଆଜ ରସୁନ୍ ଦେଖାଲେ ଯେ ନା, କାଏଁ କି ମୁଇଁ ନାଇଁ ଖାଏ, ଲେକିନ୍ ଯେନ୍ଟା ବି ଘରେ ରନ୍ଧା ହେବା, ଆଜି ଯେନ୍ଟା ବି ଘରେ ହେବା, ଏଥିର୍ଲାଗି ମୁଇଁ ସର୍ଟ ଭିଡ଼ିଓଟା ବନେଇଛେଁ। ଆଉ ଏଇଟା ସବୁ ଘରେ ଆଜି ଭିଡ଼ିଓ ଗୋଟେ ଷ୍ଟାର୍ଟ କଲି, ବହୁତ ଦିନ ହେଲା ଭିଡ଼ିଓ ଷ୍ଟାର୍ଟ ନାଇଁ କରିପାରିଥି, ହେଥିର୍ଲାଗି ଷ୍ଟାର୍ଟ କଲି। ଆଉ ଯେନ୍ଟା ବି ହେବା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିବି। ଠିକ୍ ଅଛେ, ମତେ ତ କେନ୍ସି ବ୍ଲାଉଜ୍ ନାଇଁ ହେବା, ବହୁତ ମୁସ୍କିଲ୍ ହେଇଯାଉଛେ ବ୍ଲାଉଜ୍ ପିନ୍ଧବାର୍ଥି। ଆଉ ଏଇଟା ନୂଆ ଶାଢ଼ୀ ହେ, ମୁଇଁ ତ ଫଲ୍ସ ପିକୋ ବି ନାଇଁ କରି, ସୋଜ୍ ଖାଲି ପିନ୍ଧି ଦେଇଛେଁ। ଆଜି ନୂଆଟା ପିନ୍ଧବାର୍ କଥା ପୂଜା ଥି ବୋଲି ପିନ୍ଧି ଦେଇଛେଁ। କେନ୍ତା ଦିଶୁଛେ ମୋର୍ ଶାଢ଼ୀକେ କହେବେ। ଠିକ୍ ଅଛେ, ମୁଇଁ ଫେର୍ ପଛକେ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଭୋଗ ଥି ଲୁଚି କରାହେଇଥିଲା। ମୋର୍ ଶାଶୁ ସବୁବେଲେ ଲୁଚି ପସନ୍ଦ କରୁଥିଲେ। ଲୁଚି ଆଉ ସୁଜି ପାଇସ୍ ଆଉ କଦଳୀ ଭୋଗ ଲଗା ହେଲା, ଆଉ କିଛି ନାଇଁ। ଦେଖଉଛେଁ ବ୍ୟାକ୍ କ୍ୟାମେରା ଥି। ଦେଖୁନ୍, ଏଟା କରାହେଇଛେ ଲୁଚି, ଛନା ହଉଛେ ଆଉ ଟିକେ ବାକି ଥିଲା ଯେ। ଏଟା କାଣା? ଆଉ ଏଟା ସୁଜି, ତରକାରୀ ଟିକେ କାଣା କରିଦମା। ଏଟା କାଣା ଗୋଟେ ବସା ହେଇଛେ ଏଟା। ଡାଲି ବସା ହେଇଛେ, ଆଉ କାଣା କାଣା ରନ୍ଧା ହେବା ଦେଖମା। ଯେନ୍ଟା ବି ରନ୍ଧା ହେବା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିବି। ଠିକ୍ ଅଛେ, ଚାଲ। ଭିଡ଼ିଓ ମାନେ ନାଇଁ ଷ୍ଟାର୍ଟ କରିଥି ତ, ହେଥିଲାଗି ଭିଡ଼ିଓ ବନାଲି। ଏନେ ଲୁଚି ଆଉ କେତେ, ଆଉ କମ୍ କରାହେଇ, ସିଟି ମାରବା। ବେଶୀ ଲୁଚି ନାଇଁ କରାହେଇ, କାଏଁ କି କେହି ତ ଏତେ ନାଇଁ ଖାନ୍। କେତେ କଲା ଜିରା ଦେଇଛୁ? ଠିକ୍ ଅଛେ, ମୁଇଁ ଫିର୍ କଥା କିନ୍ଦ୍ରି ଦେବି। ଇଟା ମୁଇଁ ଲାଉ ହଲୁଆ କର୍ମା, ଆଗକେ ଦେଖାବି ଚାଲୁନ୍। ଲାଉକେ ଇଟା ମୁଇଁ କୁରୁଥିଲି ହଲୁଆ କରବାର୍ ଲାଗି। ତାର୍ ମା ହାଡ଼େ କାଣା କାଣା ପରିବା କାଟି ଦଉଥିଲେ ତ, ଆଉ ହେଥିର୍ ଲାଗି ବୋଲେ ମୁଇଁ କରିଦେସି ବୋଇଲି, ଆଉ ଇଟା ମୁଇଁ କରୁଥିଲି। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଶାଢ଼ୀ ସୁଢ଼ା ପାଲ୍ଟି ଦେଲି କାମ୍ କରବାର୍ ଲାଗି ଇଜି ହେସି ବୋଲି। ଆଉ ଆଜି କାଣା କାଣା ରନ୍ଧା ହେଇଛେ, ଚାଲୁନ୍ ମୁଇଁ ଦେଖଉଛେ ଆପଣଙ୍କୁ। ବେଶୀ କିଛି ନାଇଁ, ସବୁ ଭଜା ଭଜି, ତରକାରୀ, ଦାଲ୍ ଡାଲ୍ ଏନ୍ତା ହେଇଛେ। ଚାଲୁନ୍ ମୁଇଁ ଦେଖଉଛେ। ଆଉ ଲାଉ ଯେନ୍ କୁରୁଥିଲି, ହେଟା ନେହା କରାହୁଏ, ହଲୁଆ କର୍ମା, ହେଟା ବି ମୁଇଁ ହେବା ବୋଲେ ଆପଣମାନଙ୍କ ସାଙ୍ଗେ ସେୟାର କରବି। ଆଉ ସେଦିନ ରନ୍ଧା ହେଇଥିଲା ଭାତ, କାଣା କାଣା ରନ୍ଧା ହେଇଥିଲା ହେଟା ମୁଇଁ ଆପଣଙ୍କ ସାଙ୍ଗେ ସେୟାର କରିଦଉଛେଁ ଟିକେ ଟିକେ। ଆଉ ଖଟା, ମୁନଗା ଖଡ଼ା, ବାଇଗଣ ଆଲୁ, ଆଲୁ ବୋଲଛେଁ, ବାଇଗଣ ବଡ଼ି ଖଟା ବି କରାହେଇଥିଲା, ଡାଲି ରନ୍ଧା ହେଇଥିଲା। ଯେନ୍ଟା ଯେନ୍ଟା ରନ୍ଧା ହେଇଥିସି ମୁଇଁ ଆପଣଙ୍କ ସାଙ୍ଗେ ସେୟାର କରିଦେସି। ଏଟା ସୁଜି ପାଇସ୍ ମୋର୍ ପୂଜା ଲାଗି କରାହେଇଥିଲା। ଆଉ ଏଇଟା କାଣା ହେଇଛେ, ଏନ୍ତା ସବୁ କରାହେଇଥିଲା କାଣା କାଣା। ଏଟା ମାଖନ୍, ଶାଗ, ସୁର୍ଷୋ ଶାଗ ରନ୍ଧା ହେଇଥିଲା। ଏନ୍ତା ବହୁତ୍ ଏନ୍ତା ଛୋଟିଆ ମୋଟିଆ ଆମ ଘରେ ରନ୍ଧା ବଢ଼ା ଚାଲିଥିସି ସବକର୍ ଅଲଗା ଅଲଗା। ଆଉ ଏଟା ରାନ୍ଧବାର୍ ଥିଲା ବାକି, ଏଇଟା ଚିଲି କରବାର୍ ଥିଲା, ଶାଗ ଟିକେ ତାଙ୍କର୍ ଲାଗି ରାନ୍ଧବାର୍ ଥିଲା, ଏଟା ଗରମ ଗରମ କରାହେସି। ଆଉ ଚାଲୁନ୍, ଇଟା ହଲୁଆକେ ପହେଲା ଘିଅ ଦେଇକିନା ଭାଜି ଦେମା। ଆଉ ଇଟା ଲାଉକେ ଯେନ୍ ମୁଇଁ ପାଣିକେ ଆଘ କପଡ଼ାରେ ପୁରା ନିଚୋଡ଼ ବୋଲେ ପୁରା ବାନ୍ଧିକିନା ପାଣି ସବୁ ବାହାରି ଗଲା। ଆଉ ତାରପରେ ଲାଉକେ ଘିଅରେ ଇଟା ଭଜା ହଉଛେ, ଘିଅରେ ଭଲସେ ଭାଜି ଦେମା। ଭାଜଲା ପରେ ଦେଖୁନ୍, ତାପରେ ସେଥିରେ କ୍ଷୀରକେ ଗରମ କରିଥିବେ। ଏଇଟା ଆମର ଡାଏଟ୍ ବାଲା ଏ। ଭାଜଲା ପରେ ଆଉ ଟିକେ ଘିଅ ଲାଗଲା ତ, ଆଉ ଟିକେ ଘିଅ, ଡାଏଟ୍ରେ ଏଇଟା ଖାଇପାରବେ। ଆମେ ଯେନ୍ ଡାଏଟ୍ କରୁଛୁଁ, ହେ ଡାଏଟ୍ରେ ଏଇଟା ଖାଇପାରବେ। ଆଉ ଏଥିରେ ମୁଇଁ ଯେନ୍ତା କି ଅମୁଲ ଉମଲା କିଛି ନାଇଁ ଦେଇ, ଯେନ୍ ମାନେ ଚାହେଁବେ ଅମୁଲ ଉମଲା ଦେଇକିନା ବି କରିପାରବେ, ମିଲ୍କ ମେଡ୍, ଅମୁଲ, ଯେନ୍ ମାନେ ଡାଏଟ୍ ନାଇଁ କରବାର୍। ଆଉ ଏଥିରେ ପିସ୍ତା ବାଦାମ ଦେଇପାରବେ, ଅଲଗା କିଛି ଦେଇ ନାଇଁ ପାରନ୍। ଇଲାଇଚି ଗୁଣ୍ଡ ଦିଆହେଲା। ଆଉ କ୍ଷୀରକେ ଭଲସେ ଗାଢ଼ା କରି ଫୁଟା ହେଇକି ରଖା ହେଇଥିଲା, ଖାଲି କ୍ଷୀର ଦିଆହେବା, ଭାଜବେ ଟିକେ ଭଲସେ, ବହୁତ ଟେଷ୍ଟ ବଢ଼ିଆ ଲାଗ୍ସି। ଆଉ ଏଥିରେ ଛେନାକେ ବି ଆପଣମାନେ ଛେନା ଛିଡ଼େଇକିନା ଛେନାକେ ବି ଦେଇପାରବେ। ଏଇଟା କ୍ଷୀର ଦେଖୁନ୍ ଦିଆ ହଉଛେ, ଯେନ୍ଟାକି ମଲାଇ ସାଙ୍ଗେ ଅଛେ, ହେଇଟାକେ ଦେଇ ଦେଇକିନା ତାକେ ଫୁଟାମା। ଆଉ କେନ୍ତା ଲାଗଲା ଆଜିର ଆମର୍ ରେସିପି ଆଉ କଥାବାର୍ତ୍ତା, ପୂଜା ପାଠର ଜିନିଷ ଦେଖବେ ଆଉ ମତେ ସିଓର କମେଣ୍ଟରେ ଜଣାବେ। ଠିକ୍ ଅଛି, ଆଜିର ବ୍ଲଗ୍ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ବହୁତ ସାରା ଭଲ୍ ପାଇବାଟା ଦଉନ୍। ଆଉ ଏନ୍ତା ଏଇଟା ଟିକେ ଫୁଟବା ତାଲ୍, ଫୁଟବା ବୋଲେ ଏଇଟା ଟିକେ ତାପରେ ଭିତରକେ ଇଏ ହେବା ନା, ଆଉ ଏଟାକେ ଫ୍ରିଜରେ ଟିଫିନ୍ ଥି ରଖିଦେବେ ଆଉ ଥଣ୍ଡା ଥଣ୍ଡା ଖାଇବେ, ବଢ଼ିଆ ଲାଗ୍ବା। ଆଉ ଯେନ୍ ମାନଙ୍କୁ ଗରମ ଇଚ୍ଛା ଅଛେ, ଗରମ ବି ଖାଇପାରବେ। ଆଉ ଟିକେ ଏଇଟା କ୍ଷୀର ଲାଗଲା, ଆଉ ଟିକେ କ୍ଷୀର ଦେଲା ହେଟା। ଆଉ ଏଥିରେ ପନିରକେ କୁରିକିରି ପକେଇଦେବେ ନା, ଆହୁରି ବଢ଼ିଆ ଟେଷ୍ଟ ଲାଗ୍ସି। ପନିରକେ ଯଦି ଛେନା ଅଛେ ଛେନା, ନହେଲେ ପନିରକେ ବସ୍। ଆଉ ଏଥିରେ ଆମେ ଚିନି କିଛି, ଏଥିରେ ଅଲଗା ମିଠା, ଆପଣ ଚିନି ଗୁଡ଼ ଖାଏସନ୍ ଗୁଡ଼ ଦେଇପାରବେ। ଆମର ଅଲଗା ମିଠା ଅଛେ, ସେ ମିଠାକେ ଦିଆହେସି ସେଥିରେ, ଗୋଟେ ଷ୍ଟିଭିଆ ବୋଲି ଆଏସି ସେଟା, ସେଇଟାକେ ଦିଆହେସି। ଆଉ ହେନ୍ତା କରି ଖାଇପାରବେ ଆପଣମାନେ ବି। ଆଉ ମୁଇଁ ଯେନ୍ ମାନେ ବି ଡାଏଟ୍ କରୁଛନ୍, ମୋର୍ ଥ୍ରୁରୁ କଲେନ, ସେମାନଙ୍କର୍ ଲାଗି ବି ଇ ରେସିପିଟା ଏ। ସେମାନେ ବି ଦେଖୁନ୍, ଇ ରେସିପି ବନଉନ୍, ଆଉ ଯେନ୍ ମାନେ ମିଠାର ସୌକିନ୍ ଏ, ସେଟା ଖାଉନ୍ ବନେଇକିନା। ଏନ୍ତା ଗୋଟେ ଗୋଟେ ରେସିପି ତ ମୁଇଁ ମଝି ମଝିରେ ଛାଡୁଛେଁ, ଦେଖୁନ୍ ଆଉ କରୁନ୍। ଠିକ୍ ଅଛେ। ଆଉ ଏନ୍ତା ହି ଭଲ୍ ପାଇବାଟା ଦଉଥନ୍, ଆହୁରି ଭଲ୍ ପାଇବାଟା ଦଉନ୍। ଟିକେ ଭଲ୍ ପାଇବାଟା କମି ଯାଉଛେ। କିଛି ଭୁଲ୍ ରହୁଥିବା ବୋଧେ ମୋର୍ ବ୍ଲଗ୍ରେ, ତୁରନ୍ତ ଦେଇ ନାଇଁ ପାରବା, ସାଙ୍ଗେ ସାଙ୍ଗେ ଦେଇ ନାଇଁ ପାରବା। କାଁ କର୍ମି, ମୋର୍ ଦିହିପା ମଝି ମଝିରେ ଖରାପ୍ ହେଇଯାଉଛେ। ଆଉ ହେଥିର୍ ଲାଗି ମୁଇଁ ବିଲକୁଲ୍ ବ୍ଲଗ୍ ବନେଇ ବି ନାଇଁ ପାରବା। ସବୁଦିନ ରେଡ଼ି ହଉଛେଁ, ସବୁଦିନ ସବୁ କାମ୍ କରୁଛେଁ, କିନ୍ତୁ ମୁଇଁ ବ୍ଲଗ୍ ବନେଇ ନାଇଁ ପାରବା, ହେଥିର୍ ଲାଗି ବୋଲି। ଆଉ ଠିକ୍ ଅଛେ, ଆଜିର୍ ବ୍ଲଗ୍କେ ଇନ ରଖ୍ମା। ଆଉ ଚାଲୁନ୍, ମୁଇଁ ମ୍ୟୁଜିକ୍ ଲଗେଇ ଦଉଛେଁ। ଆଉ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ବାଏ।